ତ ଆଜ୍ଞାମାନେ ଜୁହାର, ମୋର୍ ନାଁ ଅଜିତ ଆଉ ଆପଣମାନକୁ ଖାଡ଼ୁ ସମ୍ବଲପୁରୀର ଆଉ ଗୁଟେ ଯୋଜନା ଭିଡିଓରେ ସ୍ୱାଗତ। ତ ଆଜ୍ଞାମାନେ, ମତେ ବହୁତ ଲୋକ୍ କମେଣ୍ଟ କରି କରି ପଚରାଲେ ଯେ ଆମେ କାଲିଆ ଯୋଜନାର ପହେଲା କିସ୍ତି ଆଉ 2 ନମ୍ବର କିସ୍ତିଟା ପେଇଯାଇଛୁଁ, ବାକି 3 ନମ୍ବର କିସ୍ତିଟା ନି ପାଇବାର୍। ତ ସେ 3 ନମ୍ବର କିସ୍ତିଟା କେଭେ ପଇସା ପଡ଼ବା ବୋଲି ମତେ ବହୁତ ଲୋକ୍ ପଚରାଲେ। ତ ସେଥିର୍ ବାବଦରେ ମୁଇଁ ଭିଡିଓଟା ନେଇଛି ଆଜ୍ଞାମାନେ। ସେଥିର୍ ଫିକ୍ସ ଡେଟ୍ଟା କହେମି ଆପଣଙ୍କୁ, ସେ ଡେଟ୍ଟା କହେମି ଯେ ଆପଣଙ୍କର 3 ନମ୍ବର କିସ୍ତି କେଭେ ପଡ଼ବା କାଲିଆ ଯୋଜନାର। ତ ଏଥିର୍ ଲାଗି ଆପଣ ଦୟାକରି ଭିଡିଓକେ ଲାଷ୍ଟ ତକ୍ ଦେଖୁନ୍। ଭିଡିଓକେ ଲାଷ୍ଟ ତକ୍ ନି ଦେଖଲେ କିଛି ବୁଝି ନାଇଁ ପାରନ୍। ତ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍। ଯଦି ଚ୍ୟାନେଲ୍କେ ସବସ୍କ୍ରାଇବ୍ ନି କରବାର୍ ତାହେଲେ ବଲେ ଏନ୍ତା ଭିଡିଓ ଦେଖବାର୍ ଲାଗି ଇହାଦେ ହିଁ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ତ ଆଜ୍ଞାମାନେ, ମୁଇଁ ଆପଣମାନକୁ ଭଲସେ ଇହାଦେ ବୁଝେଇ ନେମି, ଦେଖୁଥୁନ୍। ତ ଦେଖିପାରୁଥିବେ, ଇଟା ହଉଛେ କାଲିଆ ଯୋଜନାର ଅଫିସିଆଲ ୱେବସାଇଟ୍, ଯେନ୍ଥିରେ କି ଆପଣଙ୍କର କାଲିଆ ଯୋଜନାର ସବୁ ଡିଟେଲ୍ସ ମିଲି ପାରସି। ତ ମୁଇଁ କାଲିଆ ଯୋଜନାରେ ମାନେ ଦେଖମି ଯାଉଛେଁ, ଗୁଟେ ଆଧାର କାର୍ଡର ନମ୍ବର ଦେଇକରି ଦେଖମା ଯାଉଁ ଯେ ମାନେ ପହେଲା କିସ୍ତିଟା କେଭେ ପଡ଼ିଥିଲା, 2 ନମ୍ବର କିସ୍ତି କେଭେ ପଡ଼ିଥିଲା, ଆଉ 3 ନମ୍ବର କିସ୍ତିଟା କେଭେ ପଡ଼ବାର ଚାନ୍ସ ଅଛେ ବା କେଭେ ପଡ଼ିପାରେ। ତ ସେ ଜିନିଷଟା ଆମେ ପହେଲା ଦେଖିନେମା ଯାଉଁ। ତ ଦେଖିପାରୁଥିବେ, ଇଠାନେ ମୁଇଁ ଷ୍ଟାଟସ୍ ଦେଖେଇ ଦେଇଛେଁ ଯେ ଯେନ୍ଟା କି ପେମେଣ୍ଟ ଡିଟେଲ୍ସ। ପହେଲା କିସ୍ତି ଦେଖିପାରୁଥିବେ ପଡ଼ିଛେ 21/2/2019, 21 ତାରିଖ 2 ମାସ 2019, ଆଉ ସେକେଣ୍ଡ ଇନଷ୍ଟଲମେଣ୍ଟ ଯେନ୍ଟା କି 6 ତାରିଖ 11 ମାସ 2019ରେ ପଡ଼ିଥିଲା। ଆଉ ଯେନ୍ଟା କି ଥାର୍ଡ ଇନଷ୍ଟଲମେଣ୍ଟଟା କେଭେ ପଡ଼ବା, ଇଟା ହଉଛେ ଆମର୍ ପ୍ରଶ୍ନ। ତ ଥାର୍ଡ ଇନଷ୍ଟଲମେଣ୍ଟ କେଭେ ପଡ଼ିପାରେ, ପହେଲା କଥା କହି ନଉଛେଁ। ଯେହେତୁ ପହେଲା କିସ୍ତିଟା 21/2/2019ରେ ପଡ଼ିଥିଲା, ତ 2 ନମ୍ବର କିସ୍ତି ଯଦି ବର୍ଷେ ପରେ, 3 ନମ୍ବର କିସ୍ତି ଯଦି ବର୍ଷେ ପରେ ପଡ଼ୁଛେ ବେଲେ ଆମର୍ 21/2/2020ରେ ପଡ଼ବାର୍ ଚାନ୍ସ ଅଛେ 3 ନମ୍ବର କିସ୍ତିଟା, ମାନେ 21 ଫେବୃଆରୀ 2020ରେ ପଡ଼ବାର୍ ଚାନ୍ସ ଅଛି। ବାକି ଦେଖିପାରୁଥିବେ, ଏଠାନେ ଆପଣଙ୍କୁ ପୁରା ଆକାଉଣ୍ଟର ଷ୍ଟେଟମେଣ୍ଟ ବି ଦେଖେଇ ଦଉଛେଁ ଏଠାନେ, ଯେନ୍ଟା କି ବଲ୍କ ପୋଷ୍ଟିଂ ହେଇଛେ ରବି ଫସଲର 2018-19ର ପଡ଼ିଛେ, ଯେନ୍ଟା କି 5000 ଟଙ୍କା। ଦେଖିପାରୁଥିବେ, ଏଟା 21 ଫେବୃଆରୀ, ଆଉ ଗୁଟେ ଯେନ୍ଟା ପଡ଼ିଛେ 6 କି 7 ତାରିଖ ପଡ଼ିଛେ। ତ ଆପଣମାନକୁ ମୁଇଁ ଦେଖେଇଦେଲି ଯେ କାଲିଆ ଯୋଜନାର ପହେଲା କିସ୍ତି କେଭେ ପଡ଼ିଥିଲା, 2 ନମ୍ବର କିସ୍ତି କେଭେ ପଡ଼ିଥିଲା। ତ ଆମେ ଆଲୋଚନା କର୍ମା ଯାଉଁ ଯେ 3 ନମ୍ବର କିସ୍ତିଟା କେଭେ ପଡ଼ବା। କାଁ ହେଲେ ବେଲେ 3 ନମ୍ବର କିସ୍ତିଟା ଏଜ୍ ଦିନ ତକ୍ ନି ପଡ଼ବାର୍ ତେଲ୍। ଏଜ୍ ଦିନ ତକ୍ କାଁ ହେଲେ ନି ପଡ଼ବାର୍ ତେଲ୍ ବେଲେ ଦେଖିପାରୁଥିବେ, ରିସେଣ୍ଟଲି ଏଖା ପଡ଼ିଛେ, ଯେନ୍ଟା କି ଏଭେ ଏଭେ ଏଖା ପଡ଼ିଛେ କାଲିଆ ଯୋଜନାର ସେକେଣ୍ଡ କିସ୍ତି। କାଁ ହେଲେ ବେଲେ ଦେଖିପାରୁଥିବେ, ଆପଣଙ୍କର ଯେନ୍ 7 ନଭେମ୍ବର 2019, ମାନେ ଇଟା ହଉଛେ କେଁ ମାସ୍? ଇଟା ହଉଛେ ଫେବୃଆରୀ ମାସ୍। ତ ଆପଣଙ୍କର କେବଲ 4 ମାସ୍ ନ ହେଇଛେ, ମାନେ ଇଟା ପଡ଼ବାର୍। ତ ଆଉ 2 ମାସ୍ ଗଲେ କେନ ପଡ଼ବା, ମାନେ 6 ମାସ୍ ଡିଫରେନ୍ସ ତ ରହୁଛେ ନା, ଗୁଟେ କିସ୍ତିର ଆର ଗୁଟେ କିସ୍ତିର୍ ଲାଗି 6 ମାସ୍ କମ୍ ସେ କମ୍ ଡିଫରେନ୍ସ ଦରକାର। ତ ଆଉ 2 ମାସ୍ ପରେ ପଡ଼ିପାରେ କାଲିଆ ଯୋଜନାର ସେକେଣ୍ଡ କିସ୍ତି। ଯଦି 21 ତାରିଖ ନାଇଁ ପଡ଼ୁଛେ ବେଲେ ଆପଣଙ୍କର 2 ମାସ୍ ପରେ ଯାଇକି ପଡ଼ବା କାଲିଆ ଯୋଜନାର 3 ନମ୍ବର କିସ୍ତି। ଇଟା ପୁରା କନଫର୍ମ ହେ, ଇଟା ହଉଛେ କନଫର୍ମ ଡେଟ୍। ଆଉ ତାମାନେ ଇ ଭିତରେ ଆଉ ପଡ଼ବାର୍ ଚାନ୍ସ ନାଇନ। କାଁ ହେଲେ ବେଲେ ଆପଣ ବି ଜାନୁଛନ୍ ଯେ, କାଲିଆ ଯୋଜନା ଯେନ୍ଟା କି ଦିଆ ହଉଛେ 6 ମାସ୍ ପରେ, କିନ୍ତୁ ଆପଣଙ୍କର ଯେନ୍ ପିଏମ୍ କିଷାନ ଯୋଜନା ସେଟା 3 ମାସେ ଥରେ, 3 ମାସେ ଥରେ କିମ୍ବା 4 ମାସେ ଥରେ ପଡ଼ିଯାଉଛି। ତ ହେଥିର୍ ଲାଗି ମୁଇଁ କହି ନଉଛେଁ ଯେ ଆପଣମାନକୁ ମାନେ ଇଟା ତାମାନେ ଆପଣଙ୍କର ମାର୍ଚ୍ଚ ମାସେ କିମ୍ବା ଏପ୍ରିଲ ମାସେ ପଡ଼ିପାରେ କାଲିଆ ଯୋଜନାର ତୃତୀୟ କିସ୍ତି। ଏଭୁ ଏଭୁ ପଡ଼ବାର୍ ଚାନ୍ସ ଟିକେ ନେଇନ, ଇନ ଦେଖା ନି ଦେବାର୍। ତ ସେଥିର୍ ଲାଗି ଆପଣମାନେ ଜାଣିପାରିଲେ ଯେ ଇଟା କେନ୍ତା ନେଇ କାଣା ଯେ। ତ ଇ ଭିଡିଓକେ ଖାଲି ଆପଣ ଦେଖଲେ ନି ହୁଏ, ଇ ଭିଡିଓକେ ଆପଣ ସବୁ ହ୍ୱାଟ୍ସଆପ୍ ଗ୍ରୁପ୍ ମାନକୁ ସେୟାର କରୁନ୍ ଯେ ସେମାନେ ବି ଜାଣିପାରବେ ଯେ କେଭେ ପଡ଼ବା କାଲିଆ ଯୋଜନାର ସେକେଣ୍ଡ କିସ୍ତି। ତ ଆଉ ଗୁଟେ କଥା କହେବାର୍ ଲାଗି ଚାହୁଁଛେଁ ଯେ ଆପଣ ଦୟାକରି ହେଲୋ ଆପ୍ ଯଦି ଡାଉନଲୋଡ୍ ନି କରବାର୍ ତେଲ୍ ବେଲେ ରେଫରାଲ୍ ଲିଙ୍କରୁ ହେଲୋ ଆପ୍ ଡାଉନଲୋଡ୍ କରୁନ୍, ସାଇନ୍ ଅପ୍ କରୁନ୍, ଆଉ ନିଜର ସାଙ୍ଗମାନକୁ ସେୟାର କରୁନ୍। ଏଥିରେ ଆପଣଙ୍କୁ ବହୁତ ବଢ଼ିଆ ଅଫର୍ ମାନେ ମିଲୁଛେ, ଯେନ୍ଟା କି ଗୁଟେ ସେୟାରରେ ଇହାଦେ 50ରୁ ମାନେ 10 ଟଙ୍କା ଯାକ ଦଉଛେ, କାହାର୍ 50 ଦଉଛେ, 20 ଦଉଛେ, 10 ଦଉଛେ। ତ ଭଲ୍ ଆପ୍ ଟିଏ, ଡିସ୍କ୍ରିପ୍ସନରେ ଲିଙ୍କ ଦେଇ ଦେଇଛେ, ଏଥିରୁ ଆପଣ ଡାଉନଲୋଡ୍ କରି କରି କରିପାରବେ। ତ ବହୁତ ବହୁତ ଧନ୍ୟବାଦ ଆଜ୍ଞା ମାନେ, ଜୁହାର।